ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନଙ୍କୁ ମୋର୍ ଫାଷ୍ଟ ବ୍ଲଗ୍କେ ସ୍ୱାଗତ କରୁଛେଁ। ଆଜି ମୁଇଁ ବନାବାର୍କେ ଯାଉଛେଁ ଚାଉଲ୍ ବରା, ଯେନ୍ଟାକି ଆମର୍ ପଶ୍ଚିମ ଓଡ଼ିଶାରେ ବହୁତ ଫେମସ୍ ଏ। ଆଉ ଆସୁନ୍ ତାର୍ ରେସିପି ଦେଖାବି। ମୁଇଁ ରାତିରୁ ଚାଉଲ୍କେ ଆଉ ବିରିକେ ବତରେଇ ଦେଇଥିଲି ଆଉ ତାକେ ଗ୍ରାଇଣ୍ଡ କରିଦେଲି। ବେଶୀ ପାନି ନି ଦେବେ, କମ୍ ପାନିରେ ସେଟା କରବେ, ଟିକେ ବହଲିଆ ପେଷ୍ଟ ଦରକାର। ତାର୍ ଲାଗି ମୁଇଁ ଗ୍ରାଇଣ୍ଡ କରିକିନା ବାହାର କରିଦେଲି। ସ୍ୱାଦ ହିସାବଥି ଟିକେ ନୁନ୍ ଦେଇଦେଲି ଆଉ ତାହାକେ ଭଲସେ ମିଶେଇ ଦେଲି। ଭଲସେ ମିଶାବେ ଆପଣମାନେ ବି। ଆଉ ଇଟା କାଣା ବିରି ଦେଲା ଥିସି ତ, ତାର୍ ଲାଗି ମାନେ ଟିକେ ତାହାକେ ହାତେ ଫେଟି ଦେଲେ ବହୁତ ବଢ଼ିଆ ଫୁଲସି ବରାଟା। ତାର୍ ଲାଗି ମୁଇଁ ଇଟା ହାତେ ବହୁତ ବଢ଼ିଆ ସେ 5 ମିନିଟ୍ ତକ୍ ମାନେ ତାହାକେ ଫେଟି ଦେଲି। ଆଉ ଟିକେ ଟାଇମ୍ ରଖିଦେବେ, ଘଣ୍ଟେ, 1.5 ଘଣ୍ଟା, 2 ଘଣ୍ଟା ପାଖାପାଖି ବେଲେ ଇଟା ବହୁତ ବଢ଼ିଆ ହେସି। ତାର୍ ଲାଗି ମୁଇଁ ତାହାକେ 2 ଘଣ୍ଟା ରଖିଦେଇଥିଲି। ଆଉ କଡ଼େଇରେ ମୁଇଁ ତେଲ୍ ଗରମ କରିଦେଇଥିଲି, ଆଉ ତେଲ୍ ଗରମ ହେଇଯାଇଥିଲାନ, ସେଥିର୍ ଲାଗି ମୁଇଁ ତାର୍ ପରେ ଗୁଟେ ଗୁଟେ କରିକିନା ବରାକେ ତେଲ୍ରେ ପକଉଥିଲି। ଆଉ ବେଶୀ ନି ଦେବେ, କାଏଁଯେ କି ବେଶୀ ଦେଇଦେଲେ ଚିପକିବାର୍ ଚାନ୍ସ ଥିସି, ତାର୍ ଲାଗି କମ୍ କମ୍ କିନା ମୁଇଁ ଦଉଛେଁ। ଦେଇ ସାରିଲା ପରେ ଆପଣମାନେ କମ୍ ନିଆଁ ଜାଲିବେ, କାଏଁଯେ କି ବେଶୀ ଯଦି ଜାଲିଦେବେ ନିଆଁଟା, ତାର୍ ପରେ ସେଟା ଜଲ୍ଦି ଲାଲ୍ ହେଇଯିସି ଆଉ ଭିତରେ କଞ୍ଚା ରହିଯିସି। ତାର୍ ଲାଗି ମୁଇଁ କମ୍ କମ୍ ନିଆଁ ଜାଲୁଥିଲି। ଆଉ ସେଟା ଟିକେ ବ୍ରାଉନ୍ ହେବାର୍ ତକ୍ ମାନେ ଆପଣମାନେ ତାହାକେ ଉଲ୍ଟେଇ ଦେବେ ଟିକେ। ଆଉ ଉଲ୍ଟେଇ ଦେଲା ପରେ ତାହାକେ ବେଶୀ ଲାଲ୍ ନି କରବେ, ଇ ଟାଇପ୍ର ଥିବା, ଟିକେ ବ୍ରାଉନ୍ ଟାଇପ୍ର ଥିବା ଆଉ ତାହାକେ ବାହାର କରିଦେବେ। ତ ମୁଇଁ ବାହାର କରିଦେଲି। ଇଟା ବ୍ରାଉନ୍ ଟାଇପ୍ର ହେଇଯାଇଥିଲା ନ, ତାର୍ ଲାଗି ଇଟା ମୁଇଁ ବାହାର କରିଦଉଛେଁ। ବାହାର କରିଦେଲା ପରେ ଗୋଟେ ଜାଗାରେ ମୁଇଁ ରଖିଦେଲି। ଆଉ ବହୁତ ହି ବଢ଼ିଆ ହେଇଥିଲା ବରା। ବାହାରୁ ବ୍ରାଉନ୍ ଦିଶୁଥିଲା, ଭିତରଟା ବହୁତ ବଢ଼ିଆ ସଫ୍ଟ ସିଝି ଯାଇଥିଲା ଆଉ ବାହାରଟା କ୍ରିସ୍ପି ବି ହେଇଥିଲା। ତ ଫାଇନାଲି ଦେଖୁନ୍, ମୋର୍ ବରା ରେଡି ହେଇଯାଇଛେ। ତାର୍ ସାଙ୍ଗେ ମୁଇଁ ଆମ୍ବୁଲ୍ ଚଟନି ବନେଇଥିଲି ଆଉ ବହୁତ ହି ଟେଷ୍ଟି ଥିଲା ସେ ଚଟନିଟା ବି। ବରା ତ ବହୁତ ବଢ଼ିଆ ଥିଲା। ଆପଣମାନକେ କେନ୍ତା ଲାଗଲା ଦେଖିକିନା ବତାବେ। ଆଉ ମୋର୍ ଚ୍ୟାନେଲ୍କେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ ସେୟାର କରିଦେବେ। ଆପଣମାନଙ୍କୁ କେନ୍ତା ଲାଗଲା ଆପଣମାନେ ବତାବେ। ଫାଇନାଲି ଲୁକ୍ ଦେଖୁନ୍ ମୋର୍ ବରାର କେନ୍ତା ଲାଗୁଛେ, ତ କମେଣ୍ଟ କରିଦେବେ ଆପଣମାନଙ୍କୁ କେନ୍ତା ଲାଗଲା ଯେ। ଜୟ ଜଗନ୍ନାଥ।